ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଦେଖ ଆଜିର ବର୍ଷା କେତେ ବର୍ଷୁଛେ ପାଏନ୍ ଯେ, ଦେଖୁଥିବେ ପାଏନ୍ ଜୋରସୋର ବର୍ଷୁଛେ। ଦେଖ ପାଏନ୍ 2 ଦିନ ହେଇଗଲାନ ଲଗାତାର ବର୍ଷୁଛେ, ବହୁତ ବର୍ଷୁଛେ ତାମାନେ ପାନି। ଆର୍ ଇଟା ଦେଖ ଆମର୍ ଗୁଗୁ ଜଲଖିଆ କରୁଛେ ସକାଲୁ, ଉପମା କରୁଛେ, ଦେଖୁଥିବେ। ଯାହାହେଲେ 8-9 ବଜାରେ ଖାଇମୁ ଆର୍ ଯିମୁ ଡ୍ୟୁଟି। ଆମର ଉପରେ ଲାଜା ହଉଛେ ହୋ, ଭିଡିଓ ଟିକେ ସୁଟିଂ ନି ହୁଏ କିନି, ଇଟା ଦେଖୁଛ କିନି? ପାଏନ୍ କେନ୍ତା ବର୍ଷୁଛେ ଯେ। ଆର୍ ଇଟା ଇ ଘରେ ଦୁଇ ଲୋକ ବି ଇଟା ରାନ୍ଧୁଛନ୍ ଦେଖ। ଇଟା ବି ଆମର୍ ଭାଇ ଗୁଟେ ହୋ, 5 ନମ୍ବର ଶୁକ୍ରେଶ୍ୱର ଘରେ ଇଟା। ଆମର୍ ଘର୍ ଲାଗି କରି ଅଛନ୍, ଇଟା ଏମାନେ ବି ଲାଗି ପାଇ କରି ଦୁଇ ଲୋକ ଇଟା ଟିଫିନ୍ ବନଉଛନ୍, ଠିକ୍ ଅଛେ। ଆର୍ ଇଟା ଦେଖ, ଆମର୍ ଗୁଗୁରି ଗୁଟେ ଗଧେଇ ଇହାଦେ ଉଠୁଛେ ଦେଖ, ଇ ଟିକେ ରନ୍ଧା ବଢ଼ାରେ ଟିକେ ତେଲ୍ ହେବ ନା ତ। ଇଟା ଖାଲି ବନ୍ଧା ଚତରା କରସି ଆର୍ କପଡ଼ା କାଚବାଟା ତାର୍, ଦେଖୁଛ? ଠିକ୍ ଅଛେ, ଆମର୍ ଭିଡିଓ ଏତ୍କି ଥିଲା ଭାଇ। କମେଣ୍ଟ କରବ, ସେୟାର କରବ, ଆମେ ରଖୁଛୁଁ। ଇହାଦେ ଟିକେ ଟିଫିନ୍ ପତର୍ କର୍ମା, ହଁ, ଠିକ୍ ଅଛେ।